କିଏ? କିଏ ବାବୁ? କିଏ? କିଏ ବାବା? ତମର୍ ନାଁ ସଚିନ ହେ ବାବା? ହଁ, ହଁ, ମୁଇଁ ସଚିନ ହେ। ମୋର୍ ନାଁରେ ଇନ୍ଦିରା ଆବାସ ଆଇଛେ କାଁ ବାବୁ? ନାଇଁ ବାବା, ମୁଇଁ ତମର୍ ନି କାମ୍ ମାଗି ଆଇଛେଁ, ମତେ ଆଜାଦ ଆଜ୍ଞା ପଠେଇଥିଲେ। ଓ, ତମକୁ ସେ ଆଜାଦ ଆଜ୍ଞା ପଠେଇଥିଲେ? ଆଜାଦ ଆଜ୍ଞା ତ ବହୁତ ଭଲ୍ ପିଲା ଆନ୍ ବାବୁ, ସବୁବେଲେ ମତେ ନୂଆ ନୂଆ ପିଲା ଦଉଥିସନ୍। ହେଲେ ଇ କାମେ ବହୁତ ମେହନତ ଅଛେ, ତମେ ନାଇଁ ପାର, ଖରା, ବର୍ଷା, ଶୀତ ସବୁ ସହବାର୍ କେ ପଡସି। ଆଚ୍ଛା, ମତେ ଦେଖଲା ବେଲୁ ତମକୁ କାଣା ଲାଗୁଛେ? ବୁଢ଼ା ନିଜକେ ସଚିନ ତେନ୍ଦୁଲକର ଭାବୁଥିଲେ। ତମେ ଦେଖି ନାଇଁ ପାର କାଁ ବାବା? ନାଇଁ, ନାଇଁ, ମୁଇଁ ସବୁ ଦେଖି ପାରସି। କହିଲି ପରେ, ଇ କାମର୍ ଲାଗି ଆକ୍ଟିଂ ଲାଗସି। ଅନ୍ the spot ତମକୁ ଆକ୍ଟିଂ କରବାର୍ କେ ପଡବା। ଆଉ ଯଦି ଆକ୍ଟିଂ ରେ ଧରା ପଡଲ, ଆଉ କେନ୍ କେନ୍ ମାର୍ ଖାଇଲା ବେଲେ ସେଥିର୍ ଲାଗି କମ୍ପାନୀ ନାଇଁ। ଠିକ୍ ଅଛେ? ତମର୍ ଦ୍ୱାରା ବି ହେଇପାରବା। ଚଲ, ମୋର୍ ସାଙ୍ଗେ। ଏନ୍ତା କର। ମା, ମା, କିଛି ଦିଅ ମା। ଚିଲେ କାଣା ହେବା ନନି ରେ, ନାଇଁ ମୋହ ମୋହ ବାସିଲେ।